ଭଲରେ ଅଛୁଁ। ସମସ୍ତଙ୍କୁ ବଡ଼ ମନକେ ଜୁହାର। ଆଉ ଆଜି ଭିଡିଓ ଥି ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ଅଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆସ, ଆଜି ଦେଖମା କାଣା ଅଛି ୟୁଟ୍ୟୁବ୍। ଇଟା ସକାଲୁ ଗାଧି ବୁଡ଼ି କରି ବୁଇ ପାରୁଟି ଛାନିଛେ, ଆଉ ପୁଡ଼ି ରାତିରେ, ରାତି ପୁଡ଼ି ତରକାରୀ କରିଥିଲୁ। ଏଖେନ୍ ଖାଇ ପିଇ କରି ଇଟା ସ୍କୁଲ ବାହାରଲାନ। ତାପନେ ଖାଇଲା ଭିଡିଓ କେ ନି ଦେଖେଇନ, ମୁଇଁ ଭିତରେ କାଣା ଗୁଟେ କହୁଥିଲି ବେଲେ। ଖରା କଲା ଦେଖ। ଦୁହି ସାଙ୍ଗ ବାହାରଲେନ, ସୁଚି ବି ବାହାରଲେନ, ଟାଇଟ୍ ବାଟ୍ ଦେଇକରି ଇଟା। ଆଉ ଏଖେନ୍ ଯିବେ। ଆଉ ଆଜି ବର୍ଷା ନି ହେବାର୍, ବାଦଲିଆ ଖରା କରୁଛେ। ବାଦଲିଆ ଖରା ବି ଚଡ଼ଚଡ଼େଇ ଯାଏସି ବେଲେ ହେଟା ଦୁହି ଜଣ ଛତା ଗୁଟେ ଗୁଟେ ନେଇକରି ଯାଉଛନ୍। ବାଏ ବାଏ। ଇଟା ଦୁହି ସାଙ୍ଗ ବୁଇ ଆଉ ସୁଚି ଏଖେନ୍ ପଲାଲେ ସ୍କୁଲ ଦୁହିଟା। ଯାଏସି ମୁଇଁ କାଁ କାଁଟା ରାନ୍ଧମି ଯେ ରାନ୍ଧି ରୁନ୍ଧା ଦେମି। ଆଉ ରନ୍ଧା ବଢ଼ା ଥି କାଁଟା କରିଛେଁ ଯେ ଦେଖ, ଇଟା ଦେଖ, କୁକର୍ ଥି ଭାତ୍ ରାନ୍ଧସି ଯେ ଗ୍ୟାସ୍ ନୁହେଁ ଯାଏ, ଥଣ୍ଡା ପାନି ଟିକେ ଜିତିଥିଲି, ଫେର୍ ଭି ମାନେ ପୁରା ଗ୍ୟାସ୍ ନି ଗଲେ ନି ଖୁଲେ ବେଲେ ହେନ୍ତା କରୁଥିଲି, ଏଟା ପିଟୁଥିଲି। ଭେରାଇଟି। ଏତେ ଦେଖ। ଆଜି ରନ୍ଧା ବଢ଼ା ଥି ଇଟା ହେଇଛି ଆମ୍ବୁଲା, ପରିବା ତେଲର୍ ଭାତ୍, ଆଉ ଆଲୁ କକଲୁ ଭଜା, ଆଉ ପାପଡ଼। କେତେ ଖାଇବ ବାବୁ? ଦେଖ, କେତେ ଖାଇବ ଦେଖ। हो गया, हो गया बच्ची। इसमें डाल दो भुजिया। बस, बस, बस। ଇଟା ଖଟା ଆମ୍ବିଲା। ବାବୁ ଖାଇବ କି ନାଇଁ କହିଲି ବେଲେ ହଁ ଖାଏମି କହିଲେ ବେଲେ ବନେଇଛେ ଟିକେ ବାକି। वो चूहा है क्या? चूहा खाएंगे बाबू। ଆମ୍ବିଲା ରାନ୍ଧିଛେଁ ବେଲେ ଖଟା କି ତେତେଲ୍ ଟିକେ ନି ଦେଲେ ଭଲ୍ ନି ଲାଗେ। ଆମୁଲ୍ ଦେଇଛେଁ ବେଲେ ହେଟା ବାବୁ କହୁଛନ୍, ଚୁହା ଦେଇଛ କାଏଁ ଦିଦି କହୁଛନ୍ ହେଟା ବେଲେ ହସୁଥିଲି। अब प्लेट निकालिए, मैं दिखाऊं तो आप कितना खाते हैं लोगों को। मैं कितना खाती हूँ, दिखाइए बाबू हमारे। दे। और डालिए। और नहीं खाता हूँ। ମୁଇଁ ଟିକେ କମ୍ ଭାତ ଖାଏସି ଏବେ। और बहुत कम बर्तन बचाते हैं। क्या बचाती हूँ? बर्तन बचाते हैं, सब्जी वाला बर्तन में ही कढ़ी डाल दे रहे हैं। ଆମ୍ବିଲା ଟିକେ ବେଶୀ ଖାଏସି, ଆଉ ଭାତ ଟିକେ କମ୍ ଖାଏସି। ଭଜା ଟିକେ କମ୍ ହେଇଯାଇଛି। ये देखिए, मेरा भुजिया ले लिए। चुरा लिए भुजिया को। चलिए, खा के दिखाइए, खा के दिखाइए कैसे खाते हैं। ମିର୍ଚା ବାବୁକେ ଜଲସି ଯେ ଏନ୍ତା ଦେଇଛେ ପରେ କାଁ କରବ? ଇଟା ଖାଇ ପିଇ ସାଇଲି ଦୁହି ପହରେ ମୁଇଁ। ଆଉ ଇଟା ନୂଆ ଗୋଦରେଜ୍ ଏ, ନୂଆ ଗୋଦରେଜ୍ ଗୁଟେ ଆନିଛୁଁ। ଆଉ ଇଟା କପଡ଼ାର ଗୋଦରେଜ୍ ଏ, ଖୁଲା ଥିଲା, ମୁଡ଼ି ମୁଡ଼ା କରି କପଡ଼ା ଲେଖେ ଗୁରାଲା ହେଇଥିଲା। ବାବୁ ଯୁଡ଼ିଛନ୍ ଇଟାକେ ଗୁଟେ ଗୁଟେ କରି। ଆଉ ସେ ଯୁଡ଼ଲା ଭିଡିଓଟା ତ ନି ନ, କାହିଁ ଗଲା ଯେ ମତେ ନି ମିଲଲା ବେଲେ ନି ଦେଖେଇନ। ବେଲେ ଇଟା କପଡ଼ାର ଏନ୍ତା ଆଇଥିଲା, ଆଉ ଯୁଡ଼ି କରିଛନ୍ ବେଲେ ଏନ୍ତା ଥାକ୍ ଥାକ୍ କରି ସଜେଇ ଦେଇଛେଁ ଇ ନୂଆ ଥି। ପୁରା ଗୋଦରେଜ୍ ଲେଖେ ଅଛେ ଦେଖ, ଥାକ୍ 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 ଅଛେ ସବୁଦି। ଆଉ ଚେନ୍ ବି ଲାଗିଛେ, ବଢ଼ିଆ ସୁନ୍ଦର ଅଛେ। 650 ଟଙ୍କା ନେଇଛେ। 650 ଦେଖବ ବେଲେ ଭଲ୍ ଅଛେ, ଆଉ କାଏଁଯେ କି ବଡ଼୍ ସାଇଜର ବି ଆଏସି, ଲେକିନ୍ ବୁଇ ଇଟା ମଗେଇଛେ। ଇଦି ସେଦି ଯେନ୍ କପଡ଼ା ଲତା ପଡ଼ିଥିସି, ଇଥି ଭରି ଦେବ ବେଲେ ଗଲା, ଭଲ୍ ଥିସି। ଏନ୍ତା ଦେଖ କେତେ ଥାକ୍ ଅଛେ, ଛଅ ସାତ୍ ଥାକ୍ ଅଛେ। ଇଟା ଛଅ ଥାକ୍ ଅଛେ। ଏଇଠୁ ବଡ଼୍ ବଡ଼୍ଟା ବି ଆଉଛେ, ଯେ ଯେନ୍ତାଟା ମଗେଇ ପାରଲା। ଲେକିନ୍ ଇଟା କେଡ଼େ ସୁବିଧା ଜିନିଷ୍ ଗୁରା ଆଇଛେ। ଇଟା ଚେନ୍ ଲଗେଇଦେବ ବେଲେ ଦେଖ କପଡ଼ା ନିନ ଲେଖେ ଜନା ପଡ଼ୁଛେ। ଭଲ୍ ଅଛେ। ଏନ୍ତାଟା ଗୁଟେ ଗୁଟେ ରଖିଦେଲେ ସେ ଡେଲି ୟୁଜ୍ କପଡ଼ା ପିନ୍ଧବାଟା ସୁବିଧା ହେସି। ଆଉ ଇ ଭିତରେ ଯାହା ଯାହା କପଡ଼ା ଥିଲା ଗୋଦରେଜ୍ ଯେନ୍ ଯେନ୍ ଥି ମୋର୍ କପଡ଼ା ଥିଲା ବହରେଇ କରି ଇନେ ଗଦେଇଛେଁ ବେଗ୍ ପତର୍, କାଏଁଯେ କି ଭରିଦେମି। ଆଉ ଭରିଦେଲେ ଠିକ୍ ହେବା। ମୋର୍ ଯିମି ଏଖେନ୍ କାଲି ପରଦିନ ବେଲେ ହେଟା ଭରି ଦେଇଥେଁ, ଗଲା ବେଲେ ମିଲେନି। ବେଲେ ସବୁ ହେ କପଡ଼ା ଗୋଦରେଜ୍ ଥୁ ବହରେଇ ଆନିଛେଁ, ଆଉ ତାର୍ ଗୋଦରେଜ୍ ଥୁ ବହରେଇ ଆନିଛେଁ, ଯେନ୍ ଯେନ୍ଟା ଥିଲା। ଆଉ ବାକି ରଶ୍ମି ଘର୍ ଯିମୁ, ସିଲାବାର୍‌କେ ଯେନ୍ ଦେଇଛେଁ ଶାଢ଼ୀ ସୁଢ଼ା, ବ୍ଲାଉଜ୍ ବୁଲଚା ନୁହେଁ ଆନୁ ବେଲେ ଆନମୁ, ବେଲବୁଡ଼େ ଯିମୁ। ଆଉ ଭିଡିଓକେ ଇନେ ରଖୁଛେଁ, ନେକ୍ସଟ ଭିଡିଓଥି ଭେଟ୍ ପଡ଼ମା। Bye, see you.